ହାଏ ଫ୍ରେଣ୍ଡସ୍, ସ୍ୱାଗତ କରୁଛୁଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ ଇଟା ଦେଖୁନ୍, ଆମେ ଯେନ୍ ଗୁଟେ ଜାଗାକେ ଯିମୁ ବୋଲିଥିଲୁ, କୁହା ହେଇଥିଲା ଗଲା ଭିଡିଓରେ, ତ ଇଟା ଆମେ ଯାଉଛୁଁ। ଆମେ ଇଟା ନୂଆଗାଁ ଯାଉଛୁଁ, ସାବିତ୍ରୀ ବ୍ରତର ଲାଗି, ସପିଂର ଲାଗି, ଘିନାଘୁନି କରବାର୍ ଲାଗି। ଆଉ ଦେଖୁନ୍, ଇଟା ଆମେ ପହଞ୍ଚି ଆସିଲୁନ ନୂଆଗାଁକେ। ଫାଷ୍ଟ ତ ଆମେ ଶାଢ଼ୀ ଘିନବାର୍ ଥିଲା ବେଲେ ଆମେ ଫାଷ୍ଟ ଇଟା କପଡ଼ା ଦୁକାନକେ ଯାଉଛୁଁ। ଦେଖୁନ୍, ପୁରା ଖାଲି ଅଛେ। ଆଉ ତ ଆମେ ଗଲା ବେଲେ ତ 10 ଉପରେ ହେଇଯାଇଥିଲାନ ଏନ୍‌କେ ପହଞ୍ଚୁନ୍ ପହଞ୍ଚୁନ୍ ବେଲେ। ତ ହେନ୍ତା ଖରା ମାସେ ତ 10 ବଜଲେ ବି କମ୍ ଟାଇମ୍ ନାଇଁ ସେ, କେତେ ଟାଇମ୍ ହେଇଯାଇଥିସିନ, ଆଉ ବେଲେ ବି ଖାଲି ଥିଲା। ଆଉ ଦେଖୁନ୍, ଶାଢ଼ୀ ମାନେ ବାହାର କରି କରି ହେଟା ଦେଖଉଛନ୍। ବହୁତ ଭଲ୍ ଭଲ୍ ଶାଢ଼ୀ ମାନେ ଥିଲା। ଆଉ କିନି ଆମକୁ ସମାନ ଶାଢ଼ୀ ଦୁଇ ପିସ୍ ନେବାର୍ ଥିଲା ଦୁହି ଜଣଙ୍କର୍ ଲାଗି, ନିକିତାର୍ ଲାଗି ଆଉ ମୋର୍ ଲାଗି। ତ ସେଥିନର୍ ଲାଗି ମୁଇଁ କହୁଥିଲୁ ଯେ ଯେନ୍ ଶାଢ଼ୀ ବି ଦୁଇଟା ପିସ୍ ଏନ୍ତା ବାହାରବା ସମାନ ଟାଇପ୍‌ର ଦେଖୁନ୍ ବୋଲୁଥିଲୁ ବେଲେ ଦେଖଉଥିଲେ, ନାଇଁ ତ ଆଉ ଭଲ୍ ଭଲ୍ ହେଭି ଶାଢ଼ୀ ମାନେ ଥିଲା। ଆଉ ଆମେ ବେଶୀ ହେଭି ଶାଢ଼ୀ ଆନବାର୍ ବି ନି ଥାଇ, ହେନ୍ତା ସିମ୍ପଲ୍ ଉପରେ ଆନବାର୍ ଥିଲା ଆମର୍। ଆଉ ଦେଖୁନ୍, ହେଟା ମୁଇଁ ସବୁ ଦେଖୁଛେଁ, ହାଡ଼େ ସିଆଡ଼େ ଫେର୍ ହେଟା ନେଇଯାଉଛନ୍, ବାହାରବା କେଁ ସମାନ ସମାନ ଟାଇପ୍‌ର ବୋଲିକରି। ହେଲେ ବି ଭଲ୍ ଯେନ୍‌ଟା ବି ଶାଢ଼ୀ ଥିଲା କିନି, ବହୁତ ଭଲ୍ ଶାଢ଼ୀ ଥିଲା। ଆଉ ବହୁତ ଭଲ୍ ଶାଢ଼ୀ ଏକା ଆମେ ଦୁହି ଜଣଙ୍କର୍ ଲାଗି ପୁରା ସେମ୍ ଶାଢ଼ୀ ଆନିକରି ଆଇଛୁଁ। ସାବିତ୍ରୀ ବ୍ରତ ଦିନେ ଏକା ଦେଖିପାରବେ ଆମର୍ ଶାଢ଼ୀ, ସେଦିନେ ପିନ୍ଧମୁ। ଆଉ ତ ଆଗରୁ ହେନ୍ତା ଶାଢ଼ୀ ନି ଦେଖିନୁ ଆମେ। ଆଉ ଇଆଡ଼େ ବି ଦେଖୁନ୍, ହେଟା ଶାଢ଼ୀ ମାନେ ଆନିକରି ଦେଖଉଥିଲେ। ଆଉ ଇ ଲାଷ୍ଟ ଆଡ଼େ ଯେନ୍ ଶାଢ଼ୀ ଦେଖଉଥିଲେ କିନି, ଏଟା ସେ ଫେନ୍ସି କଟନ୍ ଟାଇପ୍ ଉପରେ ହେନ୍ତା ଟାଇପ୍‌ର ଥିଲା। ତ ଆମର୍ ହେନ୍ତା ଶାଢ଼ୀ ଆନବାର୍ ନି ଥାଇ, ହେନ୍ତା ଶାଢ଼ୀ ନାଇଁ ନୁ ହେଟା ମୁଇଁ ବୋଲୁଥିଲି। ନାଇଁ ତ ଭଲ୍ ଲାଗୁଥିଲା ଶାଢ଼ୀ ମାନେ ପୁରା ସବୁ। ଆଉ କିନି ରେଟ୍ ବି ପୁରା ମସ୍ତ ଥିଲା, କମ୍ ରେଟ୍‌ରେ ପୁରା ବହୁତ ଭଲ୍ ଭଲ୍ ଶାଢ଼ୀ ପାଇପାରବେ। ଦେଖୁନ୍, ଏ ଶାଢ଼ୀ ମାନେ ଏଇଟା କେତେ ଭଲ୍ ଲାଗୁଛେ। ଆଉ ହେନ୍ତା ସବୁ ଆନି ଆନି ତ ଶାଢ଼ୀ ମାନେ ଦେଖଉଥିଲେ। ଆଉ ଲେଟ୍ ହେଇଥିଲା ନ, ନିନିକେ ଫେର୍ ଛାଡ଼ି କରି ଯାଇଥିଲୁ ବେଲେ କିନି ହେନ୍ତା ବେଶୀ ନି ଦେଖ, ଯେନ୍‌ଟା ସମାନ ସମାନ ଟାଇପ୍‌ର ଅଛେ ହେନ୍ତା ଦେଖ ବୋଲୁଥିଲୁ ବେଲେ ହେନ୍ତା ସମାନ ଟାଇପ୍‌ର ଖାଲି ଆନିକରି ଦେଖଉଥିଲେ। ଆଉ ଇ ଦୁକାନ ପୁରା ନୂଆଗାଁର ସେ ଲାଷ୍ଟ ଆଡ଼େ ଅଛେ, ସାହୁ ଡ୍ରେସେସ୍। ତ ଯେନ୍‌ମାନେ ଚାହେଁବେ ଇ ଦୁକାନକେ ଯାଇକରି ଆନି ବି ପାରବେ। ଥରେ ଯାଇ ଦେଖୁନ୍, କେତେ ଭଲ୍ ଭଲ୍ ରେଟ୍‌ରେ ସବୁ ଜିନିଷ୍ ଭଲ୍‌ସେ ମିଲୁଛେ। ଆଉ ତାପରେ ଇଟା କିନି ଦୁହି ଭାଇକର୍ ଲାଗି ଫେର୍ ଟି-ସାର୍ଟ ମାନେ ଇଟା ଦେଖୁଥିଲୁ ଆଉ ବାଛୁଥିଲେ ହେଟା, ତାପରେ ଅଛନ୍। ଆଉ ଟି-ସାର୍ଟ ବି ଆନଲୁ ଦୁହି ଜଣଙ୍କର୍ ଲାଗି। ଆଉ ପୂଜାନୁ ଯେନ୍ କରିଆ କରି କାଣା କାଣା ଲାଗ୍ସି ସେଟା ବି ଆନଲୁ। ଯେତେ କପଡ଼ା ଲତା ସାମାନ ଲାଗଲା ସବୁ ଇନୁ ଘିନଲୁ। ଆଉ ଇନୁ ସାଏଲେ ଫେର୍ ଆମେ ଫେନ୍ସି ଦୁକାନକେ ଯିବାର୍ ଥିଲା, ସବୁଆଡ଼େ ଟିକେ ଟିକେ ଯିବାର୍ ଥିଲା ବୋଲେ ଆମେ ଜଲ୍ଦି ଜଲ୍ଦି ଟିକେ ଦେଖୁଥିଲୁ। ଆଉ ଯେନ୍‌ଟା ବି ହେଇଛେ ହେଟା ଟିକେ ଟିକେ ସୁଟ୍ କରିଦେଇଛେଁ। ଆଉ ଦେଖୁନ୍, ଇହାଦେ ଇଟା ଆମେ କପଡ଼ା ଦୁକାନ୍‌ନୁ କାମ୍ ସାରିକରି ଆମେ ଫେନ୍ସି ଦୁକାନ୍‌କେ ଯିବାର୍ ଲାଗି ବାହାରି ଗଲୁନୁ। ଆଉ ଫେନ୍ସି ଦୁକାନ୍ ବି ଟିକେ ଦୁରିଆ ଥିଲା। ଯେନ୍ ଦୁକାନ୍‌ନୁ ଆମେ କପଡ଼ା ଲତା ଘିନଲୁ, ତାକର୍ ଦୁକାନ୍ ଫେନ୍ସି ଷ୍ଟୋର୍ ବି ତାକର୍ ଅଛେ ବୋଇଲେ ତାକର୍ ଦୁକାନ୍‌କେ ଇଟା ଯାଉଛୁଁ। ସେମାନେ କହିଲେ ଯେ ଥରେ ଯାଇ ଦେଖ ଫେନ୍ସି ଷ୍ଟୋର୍‌କେ ଆମର୍। ତ ଇଟା ଆମେ ଯାଉଛୁଁ। ଆଉ ଇଟା ଟିକେ ଦୁରିଆ ଥିଲା, ଇ ଫେନ୍ସି ଷ୍ଟୋର୍ ବି ଲାଷ୍ଟ ଆଡ଼େ ଥିଲା, ଯେନୁ ବଜାର ବସ୍‌ସି ହେ ରୋଡ଼୍‌ରେ ଏକା ଆମେ ଯାଉଛୁଁ। ଆଉ ମୁଇଁ ତ ଇ ସାଇଡ଼୍‌ର ବେଶୀ ହେନ୍ତା କିଛି ନି ଜାନି, ଯେନ୍ ଯେନ୍‌ଟା ବି ଟିକେ ଟିକେ ଜାନିଛେଁ କହି ଦଉଛେଁ। ଆଉ ଦେଖୁନ୍, ଇଟା ସବୁ ଦୁକାନ୍ ବଜାର ମାନେ ଖୋଲା ଥିଲା। ଯେନ୍ତା କଲେ ବି ଟିକେ ଦୂରେ, ଇଟା ବି ପୁରା ଲାଷ୍ଟ ଆଡ଼େ। 11 ବାଜି ଯାଇଥିଲାନ, ପାସ୍‌କେ ହେଇଥିଲାନ ବୋଇଲେ ଟିକେ ଖାଲି ଖାଲି ଲାଗୁଥିଲା। ତ ଇଟା ଆମେ ଯାଉଛୁଁ। ଦେଖୁନ୍, ଇହାଦେ ଇଟା ପହଞ୍ଚି ଆସ୍ଲୁନ ଫେନ୍ସି ଷ୍ଟୋର୍‌କେ। ଇ ଫେନ୍ସି ଷ୍ଟୋର୍ ନ ବି ଖାଲି ଥିଲା। ଦେଖୁନ୍, ଶ୍ରୁତି ଗ୍ୟାଲେରୀ। ଲେଟ୍ ହେଇଥିଲାନ ବୋଇଲେ ଖରା ମାସେ ଯେନ୍ତା କଲେ ବି ତ ଟିକେ ହେନ୍ତା ଖାଲି ରହେବା। ତ ଇଟା ଆମେ ଆସ୍ଲୁ, ଦେଖୁନ୍। ବହୁତ ଭଲ୍ ହେଇଥିଲା ପୁରା ଫେନ୍ସି ଦୁକାନ୍, ବହୁତ ସାମାନ ବି ଥିଲା, ବହୁତ ଭଲ୍ ଲାଗୁଥିଲା ପୁରା ଜିନିଷ୍ ମାନେ ଯେତେ ବି ଥିଲେ ଦେଖବାର୍ ଲାଗି। ଯେନ୍ ଯେନ୍‌ଟା ବି ଘିନବାର୍ ଥିଲା ଆମେ ଇନୁ ହେଟା ଘିନମୁ। ହେନ୍ତା ତ ବେଶୀ ହେନ୍ତା କିଛି ନେବାର୍ ନି ଥାଇ, ହେନ୍ତା ଚୁଡ଼ି ଚୁଡ଼ା, ହେନ୍ତା ଛୋଟ୍ ଛୋଟ୍ ଜିନିଷ୍ ମାନେ ଆନବାର୍ ଥିଲା ଆମର୍। ଦେଖୁନ୍, ଏଇଟା ସବୁ ଟିକେ ମୁଇଁ ଦେଖେଇ ଦେଇଛେଁ। ଆଉ ଏନ୍ତା ଜିନିଷ୍ ମାନେ ଟିକେ ଦେଖଲେ ଭଲ୍ ଲାଗ୍‌ସି ଦେଖୁନ୍। ତ ଭାବଲି ସବୁକେ ଟିକେ ସୁଟ୍ କରିଦେଇଥିସି, ଆପଣମାନେ ବି ଦେଖିପାରବେ ବୋଲି। ଦେଖୁନ୍, ଏଇଟା ସବୁ ଭଲ୍ ଭଲ୍ ଜିନିଷ୍ ମାନେ ଥିଲା। ଆଉ ଏଇଟା ଦେଖୁନ୍ ଚୁଡ଼ି, ଭେଲଭେଟ୍ କପଡ଼ାର ଯେନ୍ ଚୁଡ଼ି ଥିଲା। ଆଉ ଏଇ ଦୁକାନ୍ ତ ପୁରା ବହୁତ କମ୍ ରେଟ୍‌ରେ ପୁରା ବହୁତ ଭଲ୍ ଭଲ୍ ଜିନିଷ୍ ମିଲୁଥିଲା। ଆଉ ଅଲଗା ଦୁକାନ୍‌କେ ଯିବେ ତ ବଏଲେ କିନି ଯେନ୍ ଚୁଡ଼ି ସେନ 100 ଟଙ୍କା ଦେବେ, ଇ ଦୁକାନ୍ ନ 50 ଟଙ୍କାରେ ପୁରା ମିଲୁଥିଲା। ଭାବି ବି ନି ଥାଇ ଯେ ଏତେ କମ୍ ରେଟ୍‌ରେ ଏନ୍ତା ଜିନିଷ୍ ମାନେ ମିଲବା ବୋଲିକରି। ପୁରା ବହୁତ ଭଲ୍ ଲାଗଲା। ତ ଇ ଦୁକାନ୍ ବି କେ ବି ଆପଣମାନେ ଥରେ ଥରେ ଯାଇ ଦେଖବେ। ଦେଖୁନ୍, ଏଇଟା ଚୁଡ଼ି ମାନେ, ପ୍ଲେନ୍ ଚୁଡ଼ି ମାନେ ଏଇଟା ମୁଇଁ ବାଛୁଛେଁ। ପୂଜା ପୂଜିର ଲାଗି ବି ଆନବାର୍ ଥିଲା, ଆଉ ଆମର୍ ଲାଗି ବି ଆନବାର୍ ଥିଲା, ନିନିର୍ ଲାଗି ଆନବାର୍ ଥିଲା। ତ ସବୁ ଏଇଟା ମୁଇଁ ଦେଖୁଛେଁ, ମାନେ ବଛା ବଛି କରୁଛେଁ। ଆଉ ତ ପ୍ଲେନ୍ ଚୁଡ଼ି ତ ପୁରା ଭଲ୍ ଲାଗ୍ସି ପୁରା ପିନ୍ଧବାର୍ ଲାଗି ବହୁତ। ଯେନ୍ ଶାଢ଼ୀରେ ହଉ କି ଯେନ୍ତା ବି ହଉ, ମ୍ୟାଚିଂ କରି କରି ପିନ୍ଧଲେ ବହୁତ ଭଲ୍ ଲାଗ୍ସି। ତ ଏଇଟା ବାଛୁଛେଁ ମୁଇଁ। ବାଛି ବୁଛା ସାରିଲି କି ହେଟା ଫିର୍ ତାପରେ ହେଟା କରିଦଉଛନ୍। ଇଆଡ଼େ ଫିର୍ ଏନ୍ତା ଚୁଡ଼ି ମାନେ ନେବାର୍ ଥିଲା ବେଲେ ସେଟା ବି ଦେଖିଛନ୍। ବହୁତ ଭଲ୍ ଲାଗୁଥିଲା ପୁରା ଚୁଡ଼ି ମାନେ ବି। ତ ଦେଖୁନ୍, ଏଇଟା କାନଫୁଲ୍ ମାନେ ସେନ୍ତା ଟାଇପ୍‌ର ଥିଲା, ସବୁ ଟିକେ ଟିକେ ମୁଇଁ ଦେଖେଇ ଦେଇଛେଁ। ନେକଲେସ୍ ସେଟ୍ ମାନେ ଦେଖୁନ୍ ଉପରେ ଅଛି କେତେ ଭଲ୍ ଭଲ୍‌ଟା। ଆଉ ଏଇଟା ଫିର୍ ଚୁଡ଼ି ମାନେ ଆନବାର୍ ଥିଲା ସେନ୍ତା ଶାଢ଼ୀ ମ୍ୟାଚିଂର ଚୁଡ଼ି ମାନେ ବେଲେ ସେଟା ଫିର୍ ମୁଇଁ ଦେଖୁଥିଲି ହେଟା ଲାଷ୍ଟକେ। ଆଉ ଏନ୍ତା ଦୁକାନ୍ ନିକେ ଯାଇଥିବେ ବେଲେ ତ କାଣା କାଣା ଆନବାର୍ ଥିବା, କାଣା ଯେ ଭୁଲି ହେଇଯାଉଥିସି ପୁରା। ବହୁତଟି ଜିନିଷ୍ ଆନବାର୍ ଥିଲେ ହେନ୍ତା ହେସି। ଯେତେ ଜଲ୍ଦି ଆସ୍ମି ବୋଲୁଥିଲେ ବି ଆସି ନି ହଉଥି। ଆଉ ଏନ୍ତା ଦୁକାନ୍ ମାନକେ ଗଲେ ତ ହେନ୍ତା ଏକା ହେସି। ସବୁ ହେଟା ମୁଇଁ ଦେଖୁଛେଁ। ପୁରା ଲେଟ୍ ହଉଥିଲା ନ ବେଲେ କିନି କେନ୍ଟା ନେମି, କାଣା ନେମି ବୋଲି କେନ୍ତା ଲାଗି ଯାଉଥିଲା ପୁରା। ଫିର୍ ଇଆଡ଼େ ସବୁ ଆନି ଆନି ହେଟା ଦେଖଉଛନ୍। ଆଉ କିନି ଆମେ ଏଇଥର ଭାବିଥିଲୁ ଯେ କିନି ସପିଂର ଲାଗି ଦୁହି ଜଣ ଯିମୁ ବୋଲି ଭାବିଥିଲୁ, ତ ହେନ୍ତା ଯେଇ ନି ହେଲା। ବୋଇଲେ ନିକିତା କହିଲେ କି ତୁମେ ଯଅ ନାନୀ, ପଲେଇ ଯଅ, ତୁମେ ଆନି ପକାବ ବୋଇଲେ। ଆଉ ହେନ୍ତା ତ ଆମେ ଯେ ଯେନ୍ଟା ବି ଆନଲେ କିନି ହେନ୍ତା ଦୁହି ଜଣଙ୍କର ପସନ୍ଦ ଟିକେ ଆମର୍ ସମାନ ଥିସି। ତ ହେନ୍ତା ଏନ ମୁଇଁ ହେଟା ପଲାଲି, ନିନିକେ ତାପନେ ରଖିଥିଲି। ତ ଚୁଡ଼ି ଚୁଡ଼ା ଏଇଟା ଦେଖୁଛେଁ। ଆଉ ଏନ୍ତା ଫେନ୍ସି ଷ୍ଟୋର୍‌କେ ଯାଇଥିବେ ବୋଇଲେ ତ ନି କହନ, ସବୁ ଜିନିଷ୍‌କେ ଆର୍ କେନ୍ତାଟା ଥିବା କାଣା ବୋଲି କେନ୍ତା ଲାଗିଯାଉଥିସି ଦେଖବାର୍ ଲାଗି। ତ ଆମେ ହେଟା ସବୁ ଘିନା ବିକା ସାଇଲୁ ଆଉ ଦେଖୁନ୍, ଏଇଟା ବାହାରି କରି ଆମେ ପଲେଇ ଆସ୍ଲୁନ। ଆଉ ଆସ୍ଲା ବେଲେ ତ ପୁରା 12 ପାସ୍‌କେ ହେଇଯାଇଥିଲାନ, ବହୁତ ପୁରା ଖରା କରିଛେ। ନି କହନ, ପୁରା ଗରମରୁ ଯେନ୍ତା ଲାଗି ଯାଉଥିଲା ଯେ। ଇହାଦେ ଟାଇମ୍ ହେଇଗଲାନ 12, ଆଉ ଦେଖୁନ୍, ନାନୀ ଘରେ ଆସ୍ଲି ଇହାଦେ। ଖରା କରୁଥିଲା, ଖରା ନାଇଁ କରବା କଲ, ଖରା ମାସେ ଟିକେ ଟିକେ ବାଦଲ କରୁଛେ ନି ଘାଏ ଘାଏ। ସାବିତ୍ରୀ ବ୍ରତ ଲାଗି ଏଟା ସପିଂ କରି ଯାଇଥିଲେ, ସବୁ ହେଟା ଘିନାଘୁନି କରି କରି ଆନିଛନ୍। ନାନୀ ଘରେ ଆସ୍ଲେ କି ଇଟା ଦେଖୁଛୁଁ କାଁ କାଁ ଆନିଛନ୍ ବୋଲି। ଆଉ ଇଥି ତ ଦୁହି ଜଣଙ୍କର ଆମର୍ ଶାଢ଼ୀ ମାନେ ଅଛେ, ବାକି କେନ୍ତା ଶାଢ଼ୀ ଅନା ହେଇଛେ କାଣା ଯେ ଇହାଦେ ନାଇଁ ଦେଖୁଁ, ପିନ୍ଧିଲେ ଦେଖିବି ନ, ଇହାଦେ ଦେଖିନେଲେ ଆଉ କେନ୍ତା ଲାଗେ। ଆଉ ଏଇଟା ସବୁ ସାବିତ୍ରୀ ବ୍ରତ ଲାଗି ଏଇଟା ସବୁ ଚୁଡ଼ି ମାନେ, ଟିକଲି ସବୁ ଅନା ହେଇଛେ ଏଇଟା ଶାଢ଼ୀ ମ୍ୟାଚିଂ କରି କରି। ହଁ, ଫଟୋ ବଢ଼ିଆ ଦିଶୁଛେ। ଇଟା ଚୁଡ଼ି ବଢ଼ିଆ ଦିଶୁଛେ, ଲାଗ୍ବା ଏଇଟା ନି? ସେନ୍ତା ଚୁଡ଼ି ନି ଥି ଦେଖ ତ, ସେ 12 ପଟିରେ ଥିଲା, ସେ ପ୍ଲାଷ୍ଟିକଟା ଥିଲା, ବଢ଼ିଆ। ହଁ, ଏଇଟା ଭଲ୍ ହେଇଛେ। ତଲକେ ବି ବଢ଼ିଆ ହେଇଛେ। ଏଇଟା ଜେସି ଲାଗି ଚୁଡ଼ି। ରଖିଦେ। ସିନ୍ଦୁର ଫରବାଟେ ବଢ଼ିଆ ଦିଶୁଛେ। କେନ୍ତା ଖୁଲବାଟେ ଏଇଟା? ଇଆଡ଼ୁ କିନିରବା। ଭଲ୍ ଦିଶୁଛେ ନା? ଛୋଟ ଗୋଟେ। ଛୋଟ ଗୋଟେ, ଛୋଟ, ଏଙ୍ଗା ଛୋଟ ସାଇଜର ଭଲ୍ ଦିଶୁଛେ। ଆଉ ଏଇଟା ଦେଖୁନ୍, ଚୁଡ଼ି ଅନା ହେଇଛେ। ଡେଲି ୟୁଜ୍‌ର ଲାଗି ସାଧା ଚୁଡ଼ି ଆନିଥିଲି ଏଟା। ଆଉ କ୍ଲିପ୍ ବି ଏନ୍ତା ସାଧା ପ୍ଲେନ୍‌ଟା ଥିଲେ ଖୁଚି ହେସି, ଭଲ୍ ହେସି। ଏଟା ଟିକଲି ଆନି ପକେଇଛୁ। ଆଉ ବାକି ସାମାନ ତ ସେ ଆଗରୁ ଯେନ୍ ଯାଇଥିଲୁ ବେଲେ ବି ହେଟା ଘିନା ଘିନି କରି ରଖା ହେଇଛେ। ଲେଜ୍ ଏତେ ସାମାନ ଖାଲି ଅନା ହେଇଛେ। ଏ ସବୁ ରଖିଦେବା। ରଖିଦେଇଥାଅ। ଏଇଟା ଗୋଟେ ଖୁଲିଗଲା ବି। ଆଉ ଏଟା ବ୍ଲାଉଜଟେ ବି ଅନା ହେଇଛେ, ରେଡିମେଡରଟା। ରେଡିମେଡ୍ ବ୍ଲାଉଜ୍ ଭଲ୍ ଲାଗୁଛେ, ମୋତି ଲାଗିଲେ ଭଲ୍ ଲାଗ୍ସି। ଏଟା ବ୍ୟାକ୍ ସାଇଡ୍ ଏଟା ଡିଜାଇନ୍ ଅଛେ, ଦେଖୁନ୍। ଭଲ୍ ଦିଶୁଛେ। ସାଇଡ୍ ସାଇଡ୍ କେ ଏଟା ମୋତି ଲାଗିଛେ। ଏଟା ନିନି ଶୋଇ ପଡୁଛନ୍ ତ, ମୁଇଁ ଯାଉଛେ। ଆଉ ଦେଖୁନ୍, ଏଟା ଦୁଇଟା ବାହାରଲା ଏଥି। ଆଜିର ଭିଡିଓକେ ଇନୁ ଏଣ୍ଡ କରୁଛୁଁ, ତ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ।